ହଁ, ତୁଇ ଇଆଡ଼େ ବାହାରବେ ଦେଖୁ ତ, ଠିକ୍ କରିଦେଲା ବଲବ। ହଁ, ତୁଇ ହଉଛନ୍ ତାଲି ହୋ। ହଁ, ଦେଖ। ଆଉ ନେନ ହେନ। କିଏ ରହେବା ହୋ? ହଁ। କେନ ଅଛି? କେଉଁ ଗାଡ଼ି, କେନ ଗାଡ଼ି? ବାଟେ। ଟିକେ ଦେଖି। ଚାଲ, ଚାଲ, ଚାଲ। ଏ, କାନ୍ତ। ଲାଲ ବ୍ୟାଗ ଟିକେ ଦେ ରେ। ଦେଇଦିଅ କାହାକେ ଗୁଟେ ତମର ପାର୍ଟିର। କାହାକେ ତମର ଗାଁର ପିଲା ଦେଇଦିଅ। ସବ୍ ମରିଯିମୁ, ମୁଇଁ କହିଦଉଛେଁ। ସବ୍ ମରିଯିମୁ। ହଁ। ଆପଣମାନେ ଟିକେ ରହିଯାଉନ୍, ସିଆଡ଼େ ବାହାରିଲେ ସିଆଡ଼େ ପଇସା ନେଇଯିବେ। ଆମେ ବ୍ରେକ୍ କରୁଛୁ, ଜଙ୍ଗଲ ଭିତରୁ ବାହାରି ସାରୁ, ତାପରେ ଆପଣ ଖୋଲା ଜାଗାରେ ନେବେ। ଏ ବାବୁ ମାନେ ଚାଲ, ଜଙ୍ଗଲ ଭିତରେ। ଯେ ନି ପଲେଇ ପାରଲା ସେ ମଲା। ଏଥିରେ ସବେ ଡରବାର। ଡରଟା କାଇଁ? କେନ୍କେ ଯିମା ପିଲେ? କେନ୍ ବାଟେ ଯିମା? କେନ୍ ବାଟେ? ଯିମା ର ହେନ୍ତା ଉଠିବା ବେଲେ ଫେର୍ ହୁଡ଼ବେ। କେହି ଯାଉଛ ଆମର ପାଖକେ, ଫେର୍ ହୁଡ଼ବେ। ସେମାନେ ଆଗକେ ଯାଉନ୍, ତାପରେ ଯିବ ଫେର୍। ଇହାଦେ ଅଟକି ଦେଖ, ମାନେ ଅଛନ୍। ଏ ହାତୀ ଆର୍ ଇନ ନେନ ବୋଲ ତ। ହାତୀ ବାକି ମାନେ ଏମାନେ ବଢିଆ କରବେ ଆମକୁ। ହଁ। ଦୁଇଟା ଆଇଲେ। ହଁ। ଓ, ହାଫ ପ୍ୟାଣ୍ଟ ବାଲା ଅଛି, ଦେଖୁଛ କି ନି ଆଇଲେ। ଏ ଭାରେ ଘେରେ ନି ଜନ୍ ତ ଫେର୍ କେନ୍ ଅଛ? ଗୁଗାଲେ ନି ଆସ। ହେ ଆଡ଼କେ ଯେ ଯେଟା କିନ୍ଦ୍ରି କି ଫେର୍ ଆଡ଼େ ଯାଇଛେ। ହେତେବେଲେ ହେନ୍ତା କିନ୍ଦ୍ରି ଥିଲେ। ଆମେ ବାଇକ୍ ଧରିକରି ସାଡ଼େ କିନ୍ଦ୍ରୁ ନ। ଓ, ହେମାନେ ନି ଫିରନ୍ ନ ହାତୀ ଦିନ ତ। ଇଆଡ଼େ ନି ଆସନ୍ ନ ହୋ, ହେଟା ତାକର ଯେନ୍ ବାଟେ ଆଇଛନ୍ ହାଡ଼େ ଯିବେ ହୋ, ଭୁକୁଆ କାଏଁ। ହେଲା। ଭିଡ଼ିଓ ପକାଲା ନଙ୍ଗ। ରାଜେଶ ପଲେଇଗଲା ବୋଧେ। ମେହନତ ନି ତଲଡ଼େ। ମୁଇଁ ହେ ଟାଙ୍ଗର୍ ନିକେ। ପରଛା ମୁତି ପକାବ, ଯେନ୍ ସ୍ପିଡ୍ ହାତୀ ଦନ୍ତା ଦୌଡୁଥିଲା ଯେ। ହେଁ? ହେନର୍ ସମକିରର୍ ବଢ଼ି ପଡ଼ିଛି। ଏତେ ସ୍ପିଡରେ ଯିବ। ଏ ଟାଙ୍ଗର କେ କାଣା ହୋ, ଚଢ଼ି ଯିବା ବୋଲେ। କିଛି ନି, ସେ ଲୋକ କହେସନ୍, ସେ ଟାଙ୍ଗର ଗୁଟେ କାଣା ହେତା କି? ନପେଇ ଦେବା ନି ହୋ ଛୁରେ। ଟାଙ୍ଗର କେ ସିନା ଚଢ଼ବ, ହାତୀ ବି ହିଡ଼େ ଅଛେ, ଲମ୍ପେଇ ଦେବା ଛୁରେ। ପୁରା ଲମ୍ପେଇ ଦେବା। ତମେ ଯେଡ଼େ ଟାଙ୍ଗରେ ବସିଥିଲ କଳାକାର, ହାତୀ ହେତାନୁ ଜହ ଡେଙ୍ଗ ଅଛେ। ଆରାମ ସେ ଲମ୍ପେଇ ଦେବା। ଟାଙ୍ଗର ସେ ନି ଚଢ଼ି ପାରେ। ହେ ଯେ ତମର ଢଲା ଏନ୍ତା ଅଛେ କି ନି? ମୁଇଁ ଡେଙ୍ଗ ଅଛେଁ ତୋର। ଚଢ଼ଦେଲେ ଗଲା ଡେଙ୍ଗ ହେତେଲ ନି ଯେ। ପାଥର ଫାଥର ସବୁ ଅଛି। ବାକି ସେ ନି ଆସି, ବବଲୁ। ବବଲୁ ନି କୁଦି ହେନ୍ତା ଲାଗୁଛେ। ହାଁ? ସିଆଡ଼େ ପଲଉଥିଲେ ହାତୀ। ହାତୀ ଇଆଡ଼େ ବାହାରବେ ଦେଖୁ ତ, ଠିକ୍ କହିଥିଲା ବଲବ। ହାତୀ ଇଆଡ଼େ ବାହାରବେ ହୋ। ଇଆଡ଼େ ଆସ ହାତୀ ଦେଖ। ଗାଡ଼ି ଧର, ଗାଡ଼ି ଧର। ହ୍ୟାଲୋ। ହାତୀ ଇ ବାଟେ ଆଇବେ ହୋ, ଦେଖୁ ତ। ଇ ବାଟେ ଆଇବେ। ଇ ବାଟେ। ହାତୀ ହେନ ଦେଖ, ହେନ, ହେନ। ହାତୀ ଦେଖମୁ ବୋଲେ କେତେ ଲୋକ ଆଶା କରିଛୁ। ହେନ ଗୁନ୍ଦଲି ହେବେ ଖାଲି। ଖାଲି ଗୁନ୍ଦଲି ହେବେ। କାକେ ନା କାଁ ହେଲା, ହେଟା ଦେଖିଛନ୍ କିନି? ହେଟି ଦେଖିଛନ୍ ବୋଲେ, ହେ ବାଟେ ସେ। ୟାର ନି ଆସା ହାତୀ। ଦେଖିଲା ଖାନେ ଜିତି ଆଲେ ନା। ଦେଖିଲା ଖାନକେ ମାଡ଼ି ବସଲେ। ମାଡ଼ି ବସଲେ। ହାତୀ ଇହାଦେ ବାହାରି ଆଇବେ ବୋଲଛୁ? ବାହାରବେ କି ଇଆଡ଼େ ପେଲବେ? ନେ ବମ୍ ହେନ୍ତା ଫୁଟା ତେଲ୍ ଆନବେ ବେଲେ ବାହାରବେ। ଆର୍ ଫୁଟା ତେଲ୍ ନି ଆନବେ, ହଦରି ଦେବେ ବେଲେ ନି ବାହାର। ନି ବାହାର। ଆଇ ନି ବୁଆ। ଏବେ ହାତୀ ଇନୁ ଫିରି ଯିବେ ବି, କାଁ କାଁ କରବ, ହେମାନଙ୍କରଟା କେନ୍ ରାସ୍ତାରେ ଯିବେ ଯେ କିଏ ଜାନବ। ହେଟା ଅଛନ୍ ଦିଶେ, ତମେ ଦେଖି ନି ପାରଲ ନେ? ଇ ମାନେ ତୁମ ଇଆଡ଼େ ଭିତରେ ଆଡ଼େ ଥିଲ? ନାଇଁ, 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 ହେମାନଙ୍କର ସାଥେ ଥିଲୁ, ଏଇଟା ଆମେ ଅଛୁଁ। ଷ୍ଟାଫ୍ ସାଥେ ଥିଲୁ। ଇଆଡ଼େ ପଲାଲେ ବୋଲେ ଆମେ ଇଆଡ଼େ ପଲାଲୁ। ବୋଲେ, କେନ୍ ଆଗକି ପଳେଇଲେ, ଇଆଡ଼େ ପଳେଇଲେ? ହଁ, ହଁ। ସୁଶାନ୍ତ ଦା, କିନମା? ଫୁଟେ। ଫୁଟା ଫୁଟେଇ ଦଉନ୍ ସାର୍, ମୁଇଁ କହ ହାତୀ ଦେଖି। ହଁ, ରୋଷେଇ ହେଲା। ଏଟା ଲੜଦାଲା ହୋ, ଫୁଟକା ଫୁଟେଇ ଦେବାର୍ କେ। ଦୁଇଟା, ଦୁହି ଦନ୍ତା ଏକା ସାର୍ ରୁତୁଛନ୍, ଚାର୍ ଚକିଆ ଗାଡ଼ି ଭଳିଆ। ସେଣୁ ଫେର୍ ବ୍ୟାକ୍ କଲି ନା, ସେ ପାର୍ଟି ବାଲେ। ଫୋନ୍ କରିଥିଲେ କେଁ? ଗାଡ଼ି ଇଆଡ଼େ ବାହାରିବି। ତମେ ଦେଖିଲ ହାତୀ? ହଁ। ଅଧା ଆମୁଡ଼ା ନା ହଚନ୍। ଦୌଡ଼ଉଥିଲେ, ଫୁଟକା ଫୁଟା ଭାଗଲେ। ଏ ସିଆଡ଼େ ପଲାଲେ। ହଁ, ସେ ଇଆଡ଼େ ପଲାଲେ। ରମାକାନ୍ତ ହାତୀ କାଣା? ଆସ ଯିମା। ଥ ନା, ନା, ଥ କଲେ। ହାତୀ ଚାରପଟ ଶିଙ୍ଗ ଥିଲା, ଏଟା ଯାଉଛନ୍ ଦେଖ। ଛୁଆ ହାତୀ, ନାଇଁ ହୋ, ବଡ଼ ହାତୀ। ଏ ଭଞ୍ଜା, ଫେର୍ ପଲେଇ ଯାଇଥିବ ଟିକେ ଆଗ କରିଦେଲେ କି। ହାତୀ, ହାତୀ, ମନୁଷ ମରୁ ଆର୍ ହାତୀ। ହାତୀ କମ୍ ଅଛନ୍ ରେ ପିଲା, ଦୁନିଆ ଥି ବଞ୍ଚିବେ ହାତୀ ମାନକେ, ବଂଶ ବିସ୍ତାର। ହାତୀ ଜିଉଁ ଆରୁ ମନୁଷ ମରୁ। ହାତୀ ରହୁ ଅନ୍ଧାରେ ଆର୍ ମନୁଷ ରହୁ ଅନ୍ଧାରେ, ଏଇଟା ଛାଡ଼ମୁ ନା ଆମେ କହ?